Asutosh Star. ଝାଡ଼ା ଲାଗଲା ନା, ଝାଡ଼ା ଯିସି ତ, ପେଟ୍ ଦୁଖଲା ଭଲିଆ ଲାଗୁଛେ। ହଁ, ସାଇକେଲ କେନେ ଗଲା? ହଁ, ଇ ଲଗେ ସାଇକେଲ ଅଛେ ତ। କେନେ ଯାଉଛ ହୋ? ଝାଡ଼ା ଆଡ଼େ ଯାଉଛେଁ ହୋ। କାଁ ବୋଲୁଥିଲ କିନି? ମକେ ବି ନିଅ ଆଡ଼େ। ଚାଲ ବସ ନେ ହେଲେ। ହଁ, ଚାଲ ହେନ୍ତା ହେଲେ। ଏ ହା ଦେ ହୋ ପାଏନ୍, ଇ ଲଗେ ଠେବମା ନା। ହଁ, ହଁ, ଆଗକେ ଖଣେ ଯୁ। ହଁ, ଠେବା ହିଅ ହୋ, ଠେବା ହିଅ। ଯା ହୋ। ଧର ହୋ, ଟୁଆଲ୍ ପିନ୍ଧବ କେନ୍ ଯେ ପିନ୍ଧ। ମୁଇଁ ଯାଏସିଁ ହୋ, ଝାଡ଼ା ଗୁଟେ ଜୋର୍ ସେ ଲାଗଲା ନା। ଇ ପ୍ୟାଣ୍ଟ ଗୁଟେ ଜଲଦି ନେ ତୁଲି ହଉଛେ, ପକେଇ ହେବାର୍ ବେଲ୍ ନାଇଁ ନ। No, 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 no. ଆରେ ବୁଆ, ମକେ ଝାଡ଼ା ଲାଗୁଛେ ରେ ବୁଆ। ଆରେ ଭଲ୍ ଲାଗଲା। ଆରେ ବୁଆ, ଭଲ୍ ଲାଗୁଛେ ରେ। ମୋର୍ ଝାଡ଼ା ଟିକେ ଗଲା, ଝାଡ଼ା ଲାଗଲା। ଏ ଦେଖ, ପ୍ୟାଣ୍ଟ ଫାଟା ସାଇକଲ। ଆରେ ବୋ, ଝାଡ଼ା ବସୁଛେ। ନେମା କା ମାସ। ଆରେ ବୋ, ଆମର୍ ପ୍ୟାଣ୍ଟ ସାର୍ଟ ନି ଗଲେ ନାଇଁ ମୁରେ। ହେ ବୋ, ଚାଲ। ଏଇ ମାନେ ପାଗଲ ପୁଗଲ ହେଲେ ନା ଭାଇ।